ସମ୍ବଲପୁର ଟିଭିରେ ସବୁ ଦର୍ଶକମାନଙ୍କର ସ୍ୱାଗତ ଅଛେ। ବେଲେ ଏଇଟା ଗୋଟେ ଇମ୍ପୋର୍ଟାଣ୍ଟ ଆନାଉନ୍ସମେଣ୍ଟ ବାଲା ଭିଡ଼ିଓ ହେ। ଆଉ ଦେଖ, ଇମ୍ପୋର୍ଟାଣ୍ଟ ଆନାଉନ୍ସମେଣ୍ଟ ତ ଏଇଟା ହେ କି ଯେମାନେ ସମ୍ବଲପୁର ଟିଭିର ରେଗୁଲାର ଦର୍ଶକ, ସେମାନେ କମେଡି ଭିଡ଼ିଓ ଦେଖୁଛ, ସେମାନେ ମ୍ୟୁଜିକ୍ ଭିଡ଼ିଓ ବି ୱେଟ୍ କରୁଛ, ଦେଖୁଛ, ଆଉ ସର୍ଟ ଫିଲ୍ମସ୍ ବି ଦେଖୁଛ, ସିରିଜ୍ ବି। କିନ୍ତୁ ଆମର ସମ୍ବଲପୁର ଟିଭିରେ ଆମେ ଆଉ ବି କ୍ୟାଟେଗୋରିଜ୍ ଗୁଡ଼ାକ ଆଡ଼୍ କରମୁ। ଆଉ ସମ୍ବଲପୁର ଟିଭିରେ ଗୋଟେ କମ୍ପ୍ଲିଟ୍ ଏନ୍ତା ଗୋଟେ ଏଣ୍ଟରଟେନମେଣ୍ଟ ଚ୍ୟାନେଲ୍ ୟା ଏନ୍ତା ଗୋଟେ ଜାନକାରୀ ବାଲା ଚ୍ୟାନେଲ୍ ବନାବାକେ ଚାହୁଁଛୁ ଆମେ, ଯେନ୍ତି ଲୋକମାନଙ୍କର ଡେଲି ଲାଇଫରେ ବି କିଛି ଯେନ୍ଟା ତାଙ୍କୁ ଦରକାର ପଡ଼ସି କମନଲି, ତାର ଉପରେ ବି ଭିଡ଼ିଓ ମାନେ ଆମେ ବନାମୁ, ଯେନ୍ଟା ତାଙ୍କର ହେଲ୍ପ ବି ହେବା, ବୁଝଲେ? ତ ସେଟା ଆଗକେ ଆଗକେ ଏନ୍ତା ଭିଡ଼ିଓ ମାନେ ଆସୁଥିବା। ଆମର ସମ୍ବଲପୁର ଟିଭିରେ ଟେକ୍ ସମ୍ବଲପୁରୀ ବୋଲି ଗୋଟେ ସେଗମେଣ୍ଟ ଅଛି, ହେଥି ଆମେ ସବୁ ଟେକ୍ନିକାଲ ଜିନିଷ ମାନେ ବି ବତାସୁଁ, ଯେନ୍ତା କି ଆପଣଙ୍କର ନୂଆ ମୋବାଇଲଟେ ଯଦି ଘିନବେ ବେଲେ ପୁରୁଣା ମୋବାଇଲରୁ ତାର ସବୁ କଣ୍ଟାକ୍ଟ, ତାର ଫଟୋ କେନ୍ତା ଟ୍ରାନ୍ସଫର କରବେ ଇଜିଲି, ଆଉ କେନ୍ ଆପ୍ ଗୁଡ଼ାକ ଅଛେ ଯେନ୍ଟା ବହୁତ ୟୁଜଫୁଲ୍ ହେ ଆପଣଙ୍କର ଲାଇଫରେ, ଯେନ୍ଟା ଆପଣଙ୍କର ଫୋନ୍କେ ଏକଦମ କମ୍ପ୍ୟୁଟର ବାଗି ବନେଇଦେବା, ହେନ୍ତା ଟାଇପ୍ର ଆପ୍ ମାନେ ବି ସଜେଷ୍ଟ କରମୁ। ହେନ୍ତା ବହୁତ ଟେକ୍ ସମ୍ବଲପୁରୀରେ ଏଇ ଟାଇପ୍ର ଟେକ୍ନିକାଲ ଜିନିଷ ମାନେ ଆମେ ଡିସ୍କସ୍ କର୍ମା। ଆମର ଜାଗରୁକତା ବୋଲିକରି ସେଗମେଣ୍ଟଟେ ବି ଆସୁଛେ, ଯେନ୍ଥି ଆମେ ଲୋକମାନଙ୍କୁ ତାଙ୍କର ଅଧିକାର ବିଷୟରେ ଜାଗରୁକ କରମୁ। ଆଉ ଏ ସେଗମେଣ୍ଟରେ ସବୁ ବଢ଼ିଆ ବଢ଼ିଆ ଜାନକାରୀ ମାନେ ଦିଆହେବା, ଯେନ୍ତା କି। ଆଉ ତାରପରେ ପବ୍ଲିକ ଓପିନିଅନ ବୋଲିକରି ବି ସେଗମେଣ୍ଟ ଆନମୁ ଆମେ, ଯେନ୍ଥି କି ବହୁତ ମହତ୍ୱପୂର୍ଣ୍ଣ ଟପିକ୍ ମାନେ ଯେନ୍ ସମ୍ବଲପୁରରେ ଥିବା, ହେନ୍ତା ଟପିକ୍ ମାନଙ୍କୁ ଆମେ ରୋଡରେ ୟା ମାର୍କେଟରେ ଯେନ୍ ବି ଭିଡ଼ ଭଡ଼ାକା ଥିବା, ହେନ ପବ୍ଲିକ ମାନଙ୍କୁ ପଚରାମା। ଆଉ ହେତାର ଉପରେ ଗୁଟେ ଭିଡ଼ିଓ ବନାମା, ଲୋକମାନଙ୍କୁ ଜାଗରୁକ କରବାର୍ ଲାଗି। ଆର୍ କେନ୍ସି ବି ଇମ୍ପୋର୍ଟାଣ୍ଟ ଟପିକ୍ରେ ପବ୍ଲିକର ଥିଙ୍କିଂ କାଣା ହେଟା ଜାନବାର୍ ଲାଗି ବନାମା, ହେନ୍ତା ଟାଇପ୍ର ବି ଗୁଟେ ଶୋଟେ ଆନମା। ତାରପରେ ଆମେ ଫୁଡ୍ ରିଭ୍ୟୁ ବି କର୍ମା, ଷ୍ଟ୍ରିଟ୍ ଫୁଡ୍ ରିଭ୍ୟୁ କର୍ମା, କେନ୍ କେନ୍ ଜାଗାରେ କାଣା କାଣା ଫୁଡ୍ ମିଲସି, କେନୁ କାଣା ଟେଷ୍ଟି ମିଲସି, କେନୁ ଚାହା ଭଲ୍ ମିଲସି, କେନୁ ଚାଟ୍ ଭଲ୍ ମିଲସି, କେନୁ ଗୁପଚୁପ୍ ଭଲ୍ ମିଲସି, ଇ ସବୁ ପ୍ରକାରର ଭିଡ଼ିଓ ମାନେ ବି ଆସବା। ଆଉ ବୁଲବା ଜାଗା ମାନଙ୍କର ତ ଭିଡ଼ିଓ ଆସବା ହିଁ ଆସବା, ଟ୍ରାଭେଲିଂ ବ୍ଲଗ୍ ଟାଇପ୍ର। ବେଲେ ସେଗମେଣ୍ଟ ମାନେ ବହୁତଟେ ହେବା, ତ ଦର୍ଶକ ମାନେ କନଫ୍ୟୁଜ୍ ନାଇଁ ହେବେ। ଯେନ୍ ମାନେ କମେଡି ଦେଖବାକେ ପସନ୍ଦ କରନ୍, କମେଡି ଦେଖବେ। ଆର୍ ଆଶା କରୁଛେଁ କି ସେମାନଙ୍କୁ ଇ ସବୁ ଜିନିଷ ବି କାମ ଦେବା। ମୋର୍ ଯେନ୍ ଇଣ୍ଟେନସନ୍ ଅଛେ, ସେଟା ଇଟା ଅଛେ କି ସବୁ ଭିଡ଼ିଓ ହିଁ ଲୋକମାନଙ୍କୁ କାମ ଦଉ, ଇଣ୍ଟରେଷ୍ଟିଂ ଲାଗୁ। ବେଲେ ସବୁ କ୍ୟାଟେଗୋରୀରେ ଆସବା, କେନ୍ସି ବି କ୍ୟାଟେଗୋରୀର ଯଦି ଭିଡ଼ିଓ ଆସବା, ଧରି ପକଉନ୍ ଜାଗରୁକତା ଭିଡ଼ିଓଟେ ଆସଲା କି ଟେକ୍ନିକାଲର ଭିଡ଼ିଓଟେ ଆସଲା, ବେଲେ ଏନ୍ତା ନାଇଁ ଭାବବେ ଯେ କମେଡି ଆସବାର ବନ୍ଦ ହେଇଯିବା, ଏନ୍ତା ନାଇଁ ଭାବବେ ଯେ ଆପଣଙ୍କର ଗୀତ ଆସବାର ବନ୍ଦ ହେଇଯିବା ୟା ସର୍ଟ ଫିଲ୍ମ ଆସବାର ବନ୍ଦ ହେଇଯିବା। ଆଉ ବହୁତ ଦର୍ଶକ ଗୁଡ଼ାକ ଏନ୍ତା ଅଛନ୍ ଯେନ୍ ମାନେ ୱେଟ୍ କରୁଛନ୍ ମୁଭିର। ତ ଦେଖ, ମୁଭି ଗୁଟେ ଘଣ୍ଟାଟେ କି 1.5 ଘଣ୍ଟାର ହେବା, ଆଉ ଟିକେ ଭଲ୍ କରି ବନାମା ବେଲେ, ନାହେଲେ ଇ ଯେନ୍ ସର୍ଟ ଫିଲ୍ମ ମାନେ ବନଉଛୁଁ, ଆଉ ଇଟା ମାନକୁ ହିଁ ଲମ୍ବା କରି କରି ବନାମା ବେଲେ ମଜା ନାଇଁ ଲାଗେ। ତ ଦୁଇ ତିନିଟା ଗୀତ ବି ହେବାର କଥା, ଆଉ ହେନ୍ତା ଟାଇପ୍ର କିଛି ଭାବୁଛୁ। ଆଉ ହଁ, ଗୁଟେ ଇମ୍ପୋର୍ଟାଣ୍ଟ ଜିନିଷ କହେବାର୍ ଲାଗି ଭୁଲିଗଲି, ଡ୍ୟାନ୍ସ ଭିଡ଼ିଓ ମାନେ ବହୁତ ଗୁଡ଼ାକ ଆସବା, ଆଉ ପୁରା ଫୁଲ୍ ଏଣ୍ଟରଟେନମେଣ୍ଟ ହେବା। ବହୁତ ଗୁଡ଼ାକ ଡ୍ୟାନ୍ସ ଭିଡ଼ିଓ ଆସୁଛେ ବହୁତ ଜଲ୍ଦି। ତ ଷ୍ଟେ ଟ୍ୟୁନ୍ ଆର୍ ଚ୍ୟାନେଲ୍କେ ଫଟାଫଟ ସବସ୍କ୍ରାଇବ୍ କରିଦିଅ। ଆମର ଚ୍ୟାନେଲ୍ର ସବସ୍କ୍ରାଇବର ବହୁତ କମ୍ ଦେଖବାର୍ ଲାଗି। ନମସ୍କାର।